ବାବା, ମୁଇଁ ତମର କାଜେ ନି ଯିନି ହେଲେ ମତେ ପୁରା ମନ ଅଛି ଯେ ମୁଇଁ ତମର କାଜେ ଯିଥିତି। କଣ ଅଜ୍ଞାନୀ? ନି ଜାନୁ ଯେ ତୁଇ ଜ୍ଞାନୀ ହୋ କି ଅଜ୍ଞାନୀ ହୋ ଯେ ତୁଇ ଗୁଟେ ବାବା ସାଙ୍ଗେ ଯେନ୍ ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍ ଭିଡ଼ିଓଟା ବନାମା ଯେ। क्या बोला तूने? ଆପଣମାନେ ଥମ୍ବନେଲ୍ ଦେଖିକରି ନିହାତି ଜାନି ଯାଇଥିବେ। ଇ ବାବାଟା ତ ବହୁତ ଭାଇରାଲ ହଉଛେ ଆଜ୍ଞା। ଆପଣମାନେ ଇନଷ୍ଟାଗ୍ରାମରେ ଦେଖ, ୟୁଟ୍ୟୁବରେ ଦେଖ, ଫେସବୁକରେ ଦେଖ, ହ୍ୱାଟ୍ସଆପ୍ ମାନକେ ସେୟାର କରୁଛନ୍ ଆଜ୍ଞା। ବହୁତ ଲୋକ କହୁଛନ୍ ଯେ ବାବାର ଭୁଲ ଅଛେ ବୋଲିକରି। ବାବାର ଭୁଲ ନାଇଁ ନ ଆଜ୍ଞା, ସବୁ ଭୁଲ ଅଛେ ମାଇଝିର। ଆର୍ ଗୁଟେ ଜିନିଷ ଆଜ୍ଞା, ଗୁଟେ ହାତେ କେବେ ତାଲି ନି ବାଜେ, ଦୁଇଟା ହାତ ହେଲେ ସେ ତାଲି ବାଜସି। ମାଇଝି ବି ଲଭ୍ କରୁଥିଲା ବାବାକେ ଆର୍ ବାବା ବି ମାଇଝିକେ ଲଭ୍ କରିଥିଲା। ସେଥିର୍ଲାଗି କଥାବାର୍ତ୍ତା ହେଲେ ଆର୍ ପଲାମୁ ବୋଲି କରି ଚାଲୁଥିଲା ବଲ, ସେନୁ ଧରାଶୁନା ପଡ଼ିଛନ୍। ତ ମିଟିଂରେ କାଣା କହୁଛନ୍ ବାବାଜୀ ଆଜ୍ଞା ମାନେ ଯେ ଟିକେ ଦେଖନ୍। ତୋର ନମ୍ବର ସଂଗ୍ରହ ଫୋନ କଲି ଯେ ତୁ କାହିଁକି ଏପରି ଜଘନ୍ୟ କାଣ୍ଡ କଲୁ ବୋଲିକରି କହିଲା କି ଆଜ୍ଞା, ମୁଁ ତୋଟା ମୁଇଁ କିଛି ମାନେ କାମ ନାଇଁ କରବାର୍। ଇ ଜଣେ ବାବା ଆଜ୍ଞା ଏ ଭୁଲଟା କଲେ ସବୁ ବାବାକେ ଭୁଲ ବୋଲି କରି ନ୍ୟୁଜ୍ ମାନକେ ବାହାରୁଛେ ଆଜ୍ଞା। କାଣା କହୁଛନ୍ କି ମହିମା ଧର୍ମରେ ଅଲେଖ ବାବା ମାନେ ମାଇଝି ଚୋର ହଉଛନ୍, ମାଇଝି ମାନକେ ପ୍ରେମ କରୁଛନ୍, ଏନ୍ତା ନ୍ୟୁଜ୍ ମାନେ ବାହାରିଲାନ ଆଜ୍ଞା। ଇ ବାବାଜୀ ଆଜ୍ଞାକେ ମୁଇଁ କହେମି ଯେ ତମେ ଯଦି ଏତେ ବିହା ହେବାର୍ ଥିଲା, ଏତେ ଲଭ୍ କରବାର୍ ଥିଲା, ତମେ କାଁ ହେଲା ଯେ ସନ୍ନ୍ୟାସୀ ହଉଥିଲ ହୋ? ହେଁ, ହେନ୍ତା ତ ମାଇଝି ଆନିକରି ପୁଷିଥିତ। ଖାଲି ଦେଖେଇ ହଉଛନ୍ ମୁଇଁ ସନ୍ନ୍ୟାସୀ ବୋଲି କରି, ଆର୍ ଭିତରେ ଭିତରେ ନୀଲା କିଲା କରୁଛ। क्या? ଇଟା ମୁଇଁ ବଦନାମ ନି କରବା ଆଜ୍ଞା, ସବୁ ବାବାକେ ନି କହେବା, ଇ ଜଣେ ବାବାକେ କହୁଛେଁ। ଇ ଭୁଲ କାମଟା କରିଛେ ଯେ ସବୁ ବାବା ବଦନାମ ହଉଛନ୍। ଯେତେ ବି ମହିମା ଧର୍ମ ଅଛେ ଆମର୍ ଓଡ଼ିଶାରେ, ଭାରତରେ, ସମସ୍ତେ ଇଟା ବଦନାମ ହେଲେ ଆଜ୍ଞା। କାଣା କହେବେ ଇହାଦେ ସନ୍ନ୍ୟାସୀ ମାନେ ଯେନ୍ ଜାଗାରେ ଦେଖନ୍, ଆପଣ ମାନେ ବିଶ୍ୱାସ ନି କରବ ବଲବେ। କେନ୍ତି ନି କହେବେ ଆଜ୍ଞା, ଜଣେ ବାବା ଭୁଲ କଲା ବେଲେ ସମସ୍ତେ କହେବେ ନ। ଆଜ୍ଞା ମାନେ, ବାବାଜୀ ଆର୍ ମାଇଝିର କଲ୍ ରେକର୍ଡ ଟିକେ ଶୁନ, କାଣା କାଣା କହୁଛନ୍ ଯେ। ଠିକ୍ ଅଛେ, ମୁଇଁ ରଖୁଛେଁ ନା ଏନ୍ତା ହେଲେ। ହଁ, I love you, ମୋର୍ ଧନ। I love you, ମୋର୍ ରାନୀ। ଶୁନଲେ ଆଜ୍ଞା, ଇ କଲ୍ ରେକର୍ଡଟା ଅରିଜିନାଲଟା କି ଡୁପ୍ଲିକେଟଟା ଯେ ଆପଣ ମାନେ ମତେ କମେଣ୍ଟରେ ନିହାତି କହେବେ। ମୋର୍ ହିସାବେ ତ ଆଜ୍ଞା ଇଟା ଫେକ୍‌ଟା, AI ନ ଭଏସ୍ ଦିଆ ହେଇଛେ। କେନ୍ତା ବଲ? ରିଏଲିଟା ଯଦି ହେଇଥିତା ବଲେ କେନ୍ ବ୍ୟକ୍ତି ଇଟା କଲ୍ ରେକର୍ଡ କରୁଥିଲା ଯେ ଇନଷ୍ଟା ନ ପୋଷ୍ଟ କଲା? ହେଁ? ଆପଣ ମାନକେ ବିଶ୍ୱାସ ଲାଗୁଛେ କେଁ? ଯେନ୍ ମାଇଝି କଥା ହଉଥିଲା, ହେ କଲ୍ ରେକର୍ଡ କରିଥିଲା ଆର୍ ପୋଷ୍ଟ କରିଛେ କେଁ? କି ମାଇଝି ଅଲଗା ଲୋକର ମୋବାଇଲ ଆନିକରି କଥା ହଉଥିଲା? ବେକାର କଥା ଭାଇ ମାନେ। ଆଜ୍ଞା ମାନେ, ନ୍ୟୁଜ୍‌ରେ ଯେନ୍ ହିସାବରେ ଲେଖୁଛନ୍ ଆର୍ ଭିଡ଼ିଓ ମାନେ ପୋଷ୍ଟ କରୁଛନ୍ ଯେ ଦେଖିକରି ଆପଣ ମାନେ ଆଁ ଫାଡ଼ି ଦେବେ। ଘୋଡ଼ାକେ ହାତୀ ହେଲା, ହାତୀକେ ଘୋଡ଼ା ହେଲା। ନି ହେଲା ଜିନିଷଟା ହେଲା କରିଦେବେ ଆଜ୍ଞା। ଏନ୍ତା ମାଇଝି ଯେ ନିଜର ସ୍ୱାମୀକେ ଛାଡ଼ି କରି, ନିଜର ପିଲା ଛୁଆ ଛାଡ଼ି କରି ବାବାର ସହିତ ଏନ୍ତା ରଖିଛେ ବଲେ ଆପଣ ମାନେ ଭାବନ୍ କେନ୍ତା ମାଇଝି ହେଇଥିବା ଯେ। ଧନ୍ୟ ରେ ତୋର୍ ମା ବାବା ତୋତେ ଜନମ୍ କରିଛ ରେ ମାଇଝି। ଆଜ୍ଞା ମାନେ, ଗୁଟେ ଜିନିଷ୍ ଆପଣ ମାନେ କହେମି, ସ୍ତ୍ରୀ ଲୋକଟା 30ଟା ବୁଦ୍ଧି ଏ, ଆପଣ ମାନକେ ଯେନ୍ ବୁଦ୍ଧି ନ ବି ହଜେଇ ଦେବେ ଆରୁ ମୁଣ୍ଡେ ଢୁକେଇ ଦେବେ, ସେଟା ମନେ ରଖିଥିବ। ଆମରଟା ଚାରଟା ବୁଦ୍ଧି ହେଲେ ସେମାନଟା 30ଟା ହଉଛେ। ବାହାର କର। ଆରୁ 26ଟା ଅଧିକା ଅଛେ, ହେଟା ଆପଣ ମାନେ ମନେ ରଖିଥନ୍ ଆଜ୍ଞା। ଆମେ ଯେତେ କହେଲେ ବି ସ୍ତ୍ରୀ ଲୋକକେ ନି ପାରୁଁ। ଇଆଡ଼େ କଥାଟା ସିଆଡ଼େ କରିଦେବେ, କେନ୍ ଆଡ଼େ ଢୁକେଇ ଦେବେ, ତମେ ସ୍ୱର୍ଗିଆ ନାଇଁ ପ। ଆର୍ ସ୍ତ୍ରୀ କେନ୍ ହିସାବରେ ତମକୁ ଫସେଇ ଦେବା, ତମେ ବି ସୋର୍ ନାଇଁ ପ। ତୁମେ ସନ୍ନ୍ୟାସୀ ହେଇଥ କି ଆର୍ କାଣା ବି ହେଇଥ, ଗ୍ୟାରେଣ୍ଟି ଫସି ଯିବ। ଇ ବାବା ଆଜ୍ଞା ବି ସେ ଭିତରେ ଫସି ଯାଇଛନ୍। ବାବା ଆଜ୍ଞା, ତୁମକୁ ଟିକେ ଲାଜ ଲାଗ୍‌ବା କଥା ହେ। ତୁମେ ସନ୍ନ୍ୟାସୀ କରି ଭିତରେ ଭିତରେ ନୀଲା କିଲା ଯେନ୍ କରୁଛ, ତୁମକେ ଲୋକମାନେ ଭଗବାନ ଏନ୍ତା ମାନୁଛ, ସେଟା ଟିକେ ତୁମେ ଭାବବାର କଥା ହେ। ଇହାଦେ ତୁମକେ ଭଗବାନ ଏନ୍ତା ନି ମାନନ, ତୁମକେ ଧରି କରି ଏରେ ମେଳା ନ କିନି ପଜାଡୁ ପେଲବେ ନ, ଡବ୍ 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 ପେଲବେ। କାଣା କହେମି ଆଜ୍ଞା ମାନେ, ଇହାଦେ ଯେନ୍ ହିସାବରେ ଚାଲୁଛେ, ଆରେ 7-8 ବର୍ଷ ଭିତରେ ପୃଥିବୀ ଧ୍ୱଂସ ହେଇପାରେ ଏନ୍ତା ଲାଗୁଛେ ଆଜ୍ଞା। ଦେଖନୁ, ସନ୍ନ୍ୟାସୀ ମାନେ ପ୍ରେମରେ ପଡ଼ିଗଲେନ ବୋଇଲେ ଆର୍ କାଣା ରହେଲା କେଁ କୁହ? ବାବା ମାନେ ଯଦି ଇ କାମଟା କରୁଛନ୍ ବେଲେ ଆମର ଏନ୍ତା କୁଆଁରା ପିଲା ଆରୁ ଛାଡ଼ବେ କେଁ? ତିନ୍ ଚାରଟା ଧରିକରି ଫେରାଲ ହେବେ। ଆରୁ କାଣା କହେମି ଆଜ୍ଞା, ଭିଡ଼ିଓଟା ମୁଇଁ ନି ବନେ ଭାବୁଥିନି। ବହୁତ ଲୋକ୍ ମତେ ଭିଡ଼ିଓଟା ସେୟାର କଲେ, ଦାଦା ଭିଡ଼ିଓଟା ବନ, ମହିମା ଧର୍ମକେ ବଦନାମ କରୁଛ, ଇଏ କରୁଛନ୍ ବୋଲେ, ସେଥିର୍ ଲାଗି ମୁଇଁ ଭିଡ଼ିଓଟା ବନାନି। ୟୁଟ୍ୟୁବର ଆଜ୍ଞା ମାନକେ ଦୟା କରି କହୁଛେଁ, ମହିମା ଧର୍ମକେ ବଦନାମ ନି କର। ଯାହା ଭିଡ଼ିଓ ବନାବ, ଇ ଜଣେ ବାବା ନା ଧରି କରି ବନ, ଆର୍ ସବୁ ବାବାକେ ଧରି କରି ଆପଣମାନେ ନି କହନ୍ ଆଜ୍ଞା। ଆଜ୍ଞା ମାନେ, ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଯଦି ଆପଣଙ୍କୁ ପସନ୍ଦ ଲାଗବା, ଲାଇକ୍, ସବସ୍କ୍ରାଇବ୍ ଏଣ୍ଡ କମେଣ୍ଟଟା ନିହାତି କରବେ। ରହୁଛେଁ, ନମସ୍କାର।